ଯେ ଯଦି ବରପାଲି ଯାଉଛ, ଚାରପାଲା ଛକ ଅଟକିବ, ତାର ମୁଢ଼ି ବହୁତ ଟେଷ୍ଟି। ଯେ ଯଦି ଖାଇବାର ମନ ଲାଗୁଛେ, ଅଟକିବ ଭାଇ। ପୁରା ଏନ୍ତା ଝାଲମୁଢ଼ି। ଝାଲମୁଢ଼ି। ଗିଲା ପାଗ ଆଉ ଶୁଖା ପାଗ। ଆରେ, ଏଇ ନ, ଭାଇ, କହିଦେ ଟିକେ। ଟିକେ ଭଲ ବନା ନା। ମୁଇଁ ଥିଲେ ଆଗକୁ ଯାସି ବୋଇଲେ, ମୁଇଁ ତ ବନାବାର ଲାଗି। ଜାଣିଦେଲେ ମୁଇଁ। ହଁ, ମିର୍ଚା ଦିଅ ନା ବୋ। ମିର୍ଚା ନାଇଁ ହେଲେ ମଜା ନାଇଁ। ମଜା ନାଇଁ। କେତେ କାନ୍ଦବେ କି ମାନେ ନେଲେ। ଷ୍ଟାଇଲ୍ ବି ଗୁଟେ ଅଲଗା ଅଛି। ହଁ, ମିର୍ଚା ଯଦି ନାଇଁ ଦେଲେ ନା ସୋର କରବେ ତ ମୁଁ କହ ତ। ହେଥିର ଲାଗି। ପୁରା ଠିକ୍ ଠିକ୍, ଏକ ନମ୍ବର। ଓ ଭାଇ। ଓ ଯେନ୍ ସ୍ପିଡ୍ ତାର ନାଇଁ କହନ। ମେସିନ୍ ହେ। ପୁରା ଗ୍ରାଇଣ୍ଡର କମ୍ କରିଯିବା, କମ୍ ପଡ଼ିଯିବା। ଦେଖିଦେବ। ସ୍ପେଶାଲ ମିକ୍ସଚର ବାଦାମ। କେନ୍ତା ଲାଗୁଛେ? ଯେ ଯଦି ଚାଖନା କର, କେନ୍ତା ଲାଗ୍ବା? ଟିକେ ଟେଷ୍ଟ ମାର। ଟେଷ୍ଟ କରିଦେ ଟିକେ। କେନ୍ତା ଅଛେ ମାମା? ଏଟା ହଲେଇ ଦେବା। କେନ୍ତା ଅଛେ ଚାଖନା? ଚାଖନା କେନ୍ତା ଅଛେ? ଯେ ଯଦି ଖାଲି ଟିକେ ସାଙ୍ଗେ ଖାଲି ମାଛା ଟିକେ ହେବାର ନାଇଁ। ଏକ ନମ୍ବର। କିଛି କମ୍ପ୍ଲେନ୍ ଆସବା? भाई, यहाँ पे क्या हो रहा भाई? ଭଲସେ। କେନ୍ ଛକ କହିଦିଅ। ଚାରମଙ୍ଗଳା ଛକ, ଧାଙ୍ଗେରପାଲି। ବରପାଲି ମେନ୍ ରୋଡ। ବରପାଲି main road. ଆମର୍ ନୂଆଖାଇ ଫୁସ୍ଫୁନିରେ ଆମର୍ ଧନୁ ଯାତ୍ରା, ଅଲସା ଶାଢ଼ୀ, ସରସତିଆ, ଚପା ପିଠା, ଚାଉଲ୍ ବରା। ଇ ମାଟି ଟୁକେଲ୍ ମାନେ ସଭେ ସୁନ୍ଦରୀ ସୁନ୍ଦରୀ।